ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକରି ଥିବେ। ଆମେ ବି ଭଲ୍ ଅଛୁଁ। ଆଜି ଫେର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡିଓକେ ସମସ୍ତଙ୍କେ ମୁଇଁ ସ୍ୱାଗତ କରୁଛେଁ। ଯେନ୍ ମାନକେ ନାଟ୍ ଦେଖବାକେ ଭଲ୍ ଲାଗ୍ସି, ଭିଡିଓକେ ଲାଷ୍ଟ ତକ୍ ଦେଖବ, ନାହେଲେ କିନି ମଝିରୁ ସ୍କିପ୍ କରିଦେବ। ତ ଆଏଜ୍ କିନି ଆମେ ଯିବାର ଅଛେ ନାଟ୍ ଦେଖି। ତ ଇଟା ହଉଥିଲା 4 ବଜିଆ ଟାଇମ୍, ଆରୁ ଆମର୍ ଘରୁ ଆସ୍ଲା ପରେ ଯେନ୍ କପଡ଼ା ଲତା ସବୁ ଥିଲା, ସେଟାକେ ମୁଇଁ ଅନପ୍ୟାକ୍ ନାଇଁ କରିଥିଲି। ତ ହେ ସାଙ୍ଗେ ଏଖା ଥିଲା, ତ ମୁଇଁ ଭାବଲି ଚାଲ ଅନପ୍ୟାକ୍ କରିଦେସି। ତ ଏତେ ସାରା କପଡ଼ା ଲତା ଯେ କିନି ଜାଗା ବି ନାଇଁ ଧରାବାର୍, ଆର୍ ମୁଇଁ କାଣା କରମି, କାଣା ନାଇଁ କରେ, ମତେ କିଛି ବୁଝା ହିଁ ନାଇଁ ପଡ଼ବାର୍। ହେଥିର୍ ଲାଗି କିନି ଭାବୁଥିଲି ଯେ ଶାଢ଼ୀଟେ ପିନ୍ଧିକରି ଆଏଜ୍ ଟିକେ ଦର୍ଶନ କରି ଯିମା ବୋଲିକରି। ଯେନ୍ତା ମୁଇଁ ଗଡରେଜକେ ମାନେ ଖୁଲିଛେଁ, ଦେଖଲି ଯେ ପୁରା ଏନ୍ତା ବତରେ ବିଛି ହେଇଛେ ସବୁ ଜିନିଷ୍, ଆର୍ ସବୁ ରଖବାର୍ ଥି ଏଖା କିନି ମତେ 4 ବଜାରୁ କେତେବେଲେ 6 ବାଜିଗଲା, ମୁଇଁ ଜାନି ବି ନାଇଁ ପାରଲି। ତ ଆମର୍ ଦର୍ଶନ କରି ଯିବା ଆଜି ହେଇଗଲା କ୍ୟାନସେଲ୍। ତ ଆଜି ଥିଲା ବୁଧବାର, ଭିଡିଓ ମାନେ ବହୁତ ସାରା ଅଛେ, ତ ଭିଡିଓ ଆସବାରେ ବହୁତ ଲେଟ୍ ହେଇଯାଉଛେ, ମାନେ ଏତ୍କି ଲେଟ୍ ହଉଛେ ଯେ କିନି ଆଜିଟା 3 ଦିନ ପରେ ଆପଣମାନେ ଦେଖବାର୍ ଲାଗି ପାଇବେ। ପୁରା ହେନ୍ତା ହିଁ ଲେଟ୍ ହେଇଯାଉଛେ। ଆର୍ ଭିଡିଓ ତ ଦେଖୁଛନ୍, ଫେର୍ ଦିନକ ଦୁଇଟା ଲେଖା ମୁଇଁ ଅଲରେଡ଼ି ପୋଷ୍ଟ କରୁଛେଁ, ତାର୍ ପରେ ବି କିନି ଏତେ ସାରା ଭିଡିଓ ରହିଯାଉଛେ। ତ କାଏଁ କର୍ମା ଆର୍ କହ, ଭିଡିଓ ବନେଇଛେଁ ବେଲକେ ଦେବାର୍ ଲାଗି ବି ପଡ଼ବା। ତ ଇନ ଯେନ୍ ଚୁଡ଼ି ମୋର୍ ବାହାର୍ କରିଥିଲି, ଦେଖ, ଶାଢ଼ୀ ପିନ୍ଧମି ବେଲେ ତ ଚୁଡ଼ି ବି ଫେର୍ ପିନ୍ଧମି। ତ ଫେର୍ ଭାବଲି କିନି ଥେଇ ଦିଅ ବୁଆ, ଚୁଡ଼ି ତ ଯାହା ବି ଦୁଇ ଚାର୍ ପଟ୍ ଲଗେଇ ହେଇଛେ, ଆର୍ ମୁଇଁ ନାଇଁ ପିନ୍ଧି ପାରେ ବୋଲିକରି। କାଏଁ କରବ କହ, ଏନ୍ତା ହଦରା ଲାଗ୍ସି ଯେ ନାଇଁ କହନା। ମତେ କିନି ଆଗ ଇ ସବୁ ଜିନିଷ୍ର ବହୁତ ସଉକ୍ ଥିଲା। ମୁଇଁ ମନ୍ କଲେ କିନି କୁରି ରାପି ହେଇକରି ଚୁଡ଼ି ଦାନେ ଦାନେ ଲଗେଇ ଦେଇକରି ନୂଆ ଶାଢ଼ୀ ଗୁଟେ ପିନ୍ଧିକରି ପୁରା ନାଚି ନାଚି କରି ରିଲ୍ସ ଭିଡିଓ ବନେଇ ପକଉଥିନି। ଲେକିନ୍ ଏବେ ରଖା ସଙ୍ଗା ଜିନିଷ୍ରେ କିନି ଗୁଟେ ଶାଢ଼ୀ ଘିଚବ, ଫେର୍ ପାଞ୍ଚଟା ଫେର୍ ଚହତି କରି ରଖବାର୍ ଲାଗି ପଡ଼ବା। ହେଥିର୍ ଲାଗି ଆର୍ ମୁଇଁ ନାଇଁ ପାରେ ଆର୍ ସେ ଜିନିଷ୍ଟାକେ ନାଇଁ କରେ ବୋଲି ଭାବସିଁ। ତ ବସ୍ ଏତ୍କି ସାରା ଚୁଡ଼ି ଭିତରୁ ମତେ ଯେତେବେଲେ ପିନ୍ଧବାର୍ ଥିସି କିନି ଗୁଟେ ବି ନାଇଁ ମିଲି। ଗାଁରେ ଯଦି କିନି ପୂଜା ପାଠଟେ ହଉଥିସି, କେତେ ଗହ ଗହ ଲାଗୁଥିସି, ଲେକିନ୍ ଇ ବର୍ଷ କିନି ବିଲକୁଲ ହେନ୍ତା କିଛି ବି ନାଇଁ ଲାଗବାର୍। ଗୁଟେ ନର୍ମାଲ ଡେ ଆମର୍ ଲାଗି ଯେନ୍ତା ଥିସି ନର୍ମାଲ, ଇ ବର୍ଷ କିନି ହେନ୍ତା ଲାଗୁଛେ। ମତେ ତ ଟିକେ ବି କିଛି ନାଇଁ ଲାଗବାର୍ ଯେ କିନି ଆମର୍ ଗାଁରେ ଗୁଟେ ଲକ୍ଷ୍ମୀ ପୂଜା ହଉଛେ, 3 ଦିନ ଧରି ସେ ପୂଜାଟା ହେବା କି କାଲିନୁ ଆରମ୍ଭ ହେଲା ନା, କାଲ୍କେ ପରଦିନକେ ତକ୍ ଥିବା, ମତେ କିନି ହେନ୍ତା ବିଲକୁଲ ବି ନାଇଁ ଲାଗବାର୍। ମାନେ ଯେନ୍ତା ସବୁଦିନ ମୋର୍ ଲାଗି ଥିସି କିନି ଥର ହେନ୍ତା ଲାଗୁଛେ। ବସ୍ ଖାଲି ଡିଫରେଣ୍ଟ ଏତେ ଅଛି ଯେ କିନି ଇମାନେ ଆଇଛନ୍ ଖାଲି ଆମର୍ ଝୁନୁ ଆର୍ ମଝିଆ ମା। ତ ମତେ ଜଣେ କିନି କମେଣ୍ଟ କରିଥିଲେ ଯେ ତମର୍ ମଝିଆ ମା ଲାଗି ଶାଢ଼ୀ ଗୁଟେ ଘିନି ଦେବାର୍ କଥା ବୋଲିକରି। ତ ମୁଇଁ ଘିନି ଦେଇଛେ, ମାତ୍ର ଭିଡିଓରେ ଦେଖାବାକେ ମତେ ଲାଜ୍ ଲାଗୁଛେ, ଏକ୍ଚୁଆଲି କଥା ଏ। ତ ମାନେ ଦେଖ, ମାନେ ହଜାରେଟା ଲୋକ୍ ଫିର୍ ବାଖନି ଦେସନ୍ କିନି, ତ ମୁଇଁ ହେଥିର୍ ଲାଗି ଦେଖାବାକେ ହିଁ ମତେ ଡର୍ ଲାଗୁଛେ ଯେ ମୁଇଁ ଫିର୍ ବାଖନି ଦେବେ ରେ ବୋଲିକରି, ତ ହେଥିର୍ ଲାଗି ହିଁ ନାଇଁ ଦେଖାବାର୍ ଭିଡିଓରେ ହେଲା। ତ ଫିର୍ ମତେ ବି ଖରାପ୍ ଲାଗ୍ସି ଯେ ଭିଡିଓରେ ଦେଖଉଥିମି, କାଣା କହେବେ, କାଣା ନେଇ। ଗଲା ଥର ହେନ୍ତା କହେସନ୍, ମାନେ ସଭେ ଲୋକ୍ କହେସନ୍ କିନି, ତ କିଛି ମାନେ ବାଖନି ବୁଖନା ଦେସନ୍, ଭଲ୍ ନାଇଁ ଦିସ୍ବାର୍, ଏନ୍ତା ନାଇଁ ଦିସ୍ବାର୍, ହେନ୍ତା ନାଇଁ ଦିସ୍ବାର୍, ଏତେ କମ୍ ପଇସା, ଏତେ ବେଶୀ ପଇସା, ପୁରା ଏନ୍ତା ସବୁ ହେସି କିନି, ତ ହେଥିର୍ ଲାଗି କିନି ମତେ ଟିକେ ଠିକ୍ ନାଇଁ ଲାଗବାର୍ ବୋ, ହେଥିର୍ ଲାଗି ନାଇଁ ଦେଖାବାର୍। ତ କାଣା ଆରୁ ନାଇଁ ହିଁ ଦେଖା ହେନା, ମୁଇଁ ଜାନିଛ କିନି, ହେତେ ସାରା ଭିଡିଓ, ମାନେ ମୁଇଁ କେବେ ଜାନିଛ, ବଜାର୍ ଯାଇକରି ମୁଇଁ କେବେ ଦୁକାନ୍, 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 ଦୁକାନ୍ ଖୁଜି ବୁଲବାଟା, ବାକି ମୁଇଁ ଥର ଖୁଜି ବୁଲିଛେଁ ଜାନିଛ, ଇ ଦୁକାନ୍ ସେ ଦୁକାନ୍, ମାନେ କେତେଟା ଦୁକାନ୍ ବୁଲିଛେଁ ଯେ ସେଟା ମୁଇଁ ହିଁ ଜାନ୍ମି। ଲାଷ୍ଟକେ କିନି ଟାଇମ୍ ଯେତେବେଲେ ହେଲା, ପୁରା ଇରିଟେଟ୍ ହେଇକରି କିନି ଯାହା ଗୁଟେ ହାତେ ଧରଲି, ଧରିକରି ସିଧା ପଲେଇ ଆସ୍ଲି। ତ ହେଥିର୍ ଲାଗି କିନି ମୁଇଁ ନାଇଁ ଦେଖାବାର୍। ଆର୍ ଗୁଟେ ଜିନିଷ୍ଟେ କିନି ମୁଇଁ ଦେବ୍କେ ବିଲକୁଲ ବି ନାଇଁ କହେବାର୍ ତାଲେ, ସେ ଇଛନ୍ ତକ୍ ବି ନାଇଁ ଜାନ୍ବାର୍ ତାଲେ ହେଲା। ତ ପହେଲା ତ ଦେବ୍କେ ଦେଖାମି, ତାପରେ ଦେବ୍ର ଯଦି ମନ୍କେ ଆସ୍ବା ବେଲେ ତାପରେ ଯାଇକରି ଦେମି, ନାହେଲେ ହେଟାକେ ରିଟର୍ନ ମାରମି ବାଗି ଲାଗୁଛେ। ମିଶୋ ଫ୍ଲିପକାର୍ଟରୁ ଯେନ୍ତା ଆମେ ରିଟର୍ନ କରସୁଁ କିନି, ହେନ୍ତା ବଜାରେ ଯାଇକରି ଆମେ ରିଟର୍ନ କରି ପାରସୁଁ ଜାନିଛ। ମାତ୍ର ସେଟା କିନି ହେଇ ଚହତିଲା ସାଙ୍ଗେ ଥିବାର୍ ଜରୁରୀ ଅଛେ। ତମେ 2-4 ଦିନ ପିନ୍ଧିକରି ରିଟର୍ନ କରମି ବେଲେ ନାଇଁ ହେଇପାରେ। ଯେନ୍ତା ମିଶୋ ଫ୍ଲିପକାର୍ଟରେ ହେସି ହେନ୍ତା ନାଇଁ ହେଇପାରେ। ଇଟା କିନି ଯେନ୍ ଛଞ୍ଚଟା ହେଇ ଛଞ୍ଚେ ଥିବା, ଆର୍ ହେନ୍ତା ହିଁ ଥିବା ବେଲେ ଯାଇକରି ସେଟା ନେଇକା ରିଟର୍ନ ଯିବା, ନାହେଲେ ନାଇଁ ଯେ ହେଲା। ଆର୍ ସେ ଜିନିଷ୍ର ବଦଲା କିନି ଜିନିଷ୍ ହିଁ ଆନି ପାରବ, ପଇସା କେତେବେଲେ ତମକେ ରିଫଣ୍ଡ ନାଇଁ ମିଲେ। ତ ଇଟା ଗୁଟେ କଥା ଥିଲା ଯେନ୍ଟା କି ବଜାରର୍ ଖାସ୍ ଜିନିଷ୍ଟେ ମତେ ଭଲ୍ ଲାଗ୍ସି। ଆର୍ ମୁଇଁ ଆଗ୍ରୁ ହିଁ କହିକରି ଆନ୍ସି ଯେ କିନି ଦେଖ, ମନ୍ ନାଇଁ ଆସ୍ଲା, ଘରକେ ଗଲା ପରେ କିଛି ବି ଅସୁବିଧା ହେଲା, ଆମେ ରିଟର୍ନ କର୍ମା। ତ ସେ ଜିନିଷ୍ଟା ମୁଇଁ ପୁରା ଆଗ୍ରୁ ହିଁ ପଟେ ରଟେ କରି ଆନ୍ସି। ତ ଇଟା କିନି ମୁଇଁ ମଗେଇଥିଲି ଯେନ୍ ପ୍ୟାଣ୍ଟ ନାଇକା, ମୁଇଁ ଅନଲାଇନ୍ ମଗେଇଥିଲି। ତ ପାଞ୍ଚଟା କିରେ, ପାଞ୍ଚଟା ଆସିଥିଲା ସାୟଦ୍। ତ ହେଟା ମୁଇଁ ରଖି ଦଉଥିଲି ଇଟା ଚହତି କରି। ଝୁନୁ ଗୁଟେ ନେଲା ଆରୁ ମୁଇଁ ବାକିଟା, ହଁ, କଲାଟା ଗୁଟେ, ଲାଲଟା ଗୁଟେ, ତାପରେ ଡାର୍କ ରେଡ୍ କଲର୍ ଗୁଟେ ଆରୁ ସେ ସ୍କିନ୍ କଲର୍ ଗୁଟେ, ଚାରଟା ମୁଇଁ ରଖଲି ଆର୍ ଝୁନୁକେ ଗୁଟେ ଦେଇଦେଲି। ତ ବାସ୍ ସେଟା ଥିଲା କଥା। ମୁଇଁ କିନି ଏକ୍ସରସାଇଜ୍ ନାଇଁ କରବାର୍ ନା ଯେ ମୋର୍ କିନି 3 କେଜି ଫେର୍ ବଢ଼ିଗଲା ନା। ମାନେ ମୋର୍ ଓଜନ୍ ଘଟାବାର୍ ଲାଗି କିନି ମତେ 1 ମାସ୍ ଲାଗ୍ସି 3 କେଜି ମାନେ ଘଟାବାର୍ ଲାଗି, ଲେକିନ୍ ମୁଇଁ 5 ଦିନ୍ ଲାଗ୍ସି ମତେ 3 କେଜି ବଢ଼ାବାର୍ ଲାଗି। ହେନ୍ତା କାଣା ଖାଉଛେଁ ମୁଇଁ, ଏନ୍ତା ବତରେ ମୁଟଉଛେଁ ମୁଇଁ, ହେଟା ବୁଝି ନାଇଁ ପାରୁଛେଁ। ମାନେ ମୋର୍ ଦୁଃଖ ମୋର୍ ଅଲଗା ପ୍ରକାର୍ ହେଇଥିସି ଜାନିଛ। ତ ଇନ ତାପରେ କିନି ଇନ ମୁଇଁ ତାପରେ ଯେନ୍ ବେଡସିଟ୍ ଥିଲା ବହୁତ୍ ମଇଲା ଦିଶୁଥିଲା ଆକ୍ଚୁଆଲି, ତ ବେଡସିଟ୍‌କେ ଆଜ୍ ଚେଞ୍ଜ କରିଦେସି ବୋଲି ଭାବଲି, ଆରୁ ଯେନ୍ ନାଇକେ ଇଲାଷ୍ଟିକ୍ ବାଲା ବେଡସିଟ୍ ଅଛି ହେଟାକେ ହିଁ ମୁଇଁ ଲଗେଇ ପକାସି। ତ ଏତ୍କି ଭିତରେ କିନି ଆମର୍ ବେଙ୍ଗଟି ଆସିକରି ଯାଇ ବି ସାରଲେ ନା। ଚାଲ ବୋଲି ଡାକି ଆସିଥିଲେ, ଆମର୍ ନନୀ ବି ନେନା ବୋ। ଏଥର ମତେ ମିସ୍ ଲାଗୁଥିଲା ଆମର୍ ନନୀକେ। ନନୀ ଥିଲେ କିନି ଚାଲ ଗୋ ମଝିଆ ମା, ଚାଲ ଗୋ ମଝିଆ ମା, ଚାଲ ଗୋ ମଝିଆ ମା। ଏଇଟା କିନି ଆମେ ଯିମୁ ତ ଯିମୁ, ନାଇଁ ଯିମୁ ତ ନାଇଁ ଯିମୁ, ଗୁଟେ ଆମର୍ ସାଙ୍ଗେ ହେନ୍ତା ହେଇଯାଉଛେ। ତ ଯେନ୍ତେବେଲକେ କିନି ବେଙ୍ଗଟି ଆସିକରି କିନି ଏନ୍ତା କହେଲେ, ଆମେ ତ କାମରେ ବ୍ୟସ୍ତ। ତାପରେ କହେଲି ଯେ ନାଇଁ, ତମେ ଯାଏସ ହେଲେ ଯ, ଆମେ ତ ନାଇଁ ଯଉନା ଦର୍ଶନ କରି, ଆମେ କାଲ୍‌କେ ଯିମା ଗୁରୁବାର, ମୁଡ୍ ମୁଡା ଛଡ଼େଇ କରି ଗାଧି ଗୁଧା କରି ମସ୍ତ ଯିମା ବୋଲିକରି। ତ ଇନ ଦେଖୁଛ କେତେଟେ କମ୍ବଲ ବୁଆ ଗୋ, ଇଟା ସବୁ ଛଡ଼େଇ କରି ଯିବ ରେ, ନାଇଁ ହେଲା କିନି ମୁଇଁ ତତେ ଛାଡ଼େ ନାଇଁ। ହଁ, ତ ମୁଇଁ ଗୁଟେ ଉଢ଼ିଥିନି ଭାଇ। ଦେଖ କେତେଟା, ଚାରିଟା କମ୍ବଲ, ଚାରିଟା କମ୍ବଲ। ମୁଇଁ ଜାନେ ନି। ଚାରିଟା କମ୍ବଲ ତୁଇ ଛଡ଼ାବୁ ଆର୍ ଯିବୁ, ଛଡ଼େଇ କରି ଯିବୁ, ମତଲବ ଛଡ଼େଇ କରି ଯିବୁ, ମୁଇଁ ନାଇଁ ଜାନେ, ନାଇଁ ହେଲେ କୁଟକୁଟା ଧୁରକୁଟା ପିଟମି ହେତେବେଲେ। ତ ବସ୍, ଆରୁ ଚାଲ ଫିର୍ ରନ୍ଧା ବଟା କର୍ମା। ସରଲା ଘରର୍ କାମ୍ କବାର ଆରୁ କାଣା। ତ ଇନ ହିଁ ମୋର୍ 12 ବାଜି ଯାଇଥିଲା ନା। ତାପରେ କିନି ଆସ୍ଲି ଇନ, ଆରୁ ଏବେ କିନି ଭାତ୍ ଟିକେ ଦାଇଲ୍ ଟିକେ ରାନ୍ଧ୍ମି କାଁ ବୋଲୁଛେଁ। ବସ୍, ଖାଲି ଭାବୁଛେଁ ଯେ କାଣା ରାନ୍ଧ୍ମି ବୋଲିକରି। ତ କଞ୍ଚା କନ୍ଦା ଗୋଟେ ଥିଲା, ସେଟାକେ ବି କତରି ପକଉଛେଁ। ଇ ଯେନ୍ ସ୍ୱେଟର୍ ନାଇଁ କେଁ, ମୁଇଁ ହିଁ ପିନ୍ଧି ପକଉଛେଁ, ଇମନ୍‌କେ ତ ଦେବାର୍ ହିଁ ନାଇଁ। ଏକ୍ଚୁଆଲି ମତେ ଭଲ୍ ଲାଗ୍ସି ନୂଆ ନୂଆ ଜିନିଷ୍ କିନି 2-4 ଦିନ୍ ମୁଇଁ ନିଜେ ୟୁଜ୍ କରସି, ତାପରେ ଜୁନା ହେଲା ପରେ ଇମନ୍‌କେ ଦେଇଦେସି ଯେ ମତେ ଭଲ୍ ଲାଗ୍ସି। ହେତେ ବେଲକେ ନୂଆ ଜିନିଷଟା କିନି ମୋର୍ ଲୋଭ ସମ୍ଭାଲି ନାଇଁ ପାରେ ମୁଇଁ ହେନ୍ତା। ତ ଇନ ଦାଏଲ୍‌କେ ରଖିଦେଲି ଇଟା, ତାପରେ କାଣା ରାନ୍ଧ୍ମି, କାଣା ରାନ୍ଧ୍ମି, ଆମର୍ ହେନ୍ତା ହିଁ ଚାଲିଥିଲା। ତ ଭାତ୍ ରାନ୍ଧି ସାରିଥିନି ନା ଯେତେବେଲକେ ମୁଇଁ ଇଟା କରିଥିନି ବାଗି ଲାଗ୍ସି। ତାପରେ ଇଟା ଗୁଟେ କଢ଼େଇରେ କାଣା ପାପଡ଼ ଭାଜ୍ମି, ଗୁଟେ କଢ଼େଇରେ କାଣା କହେସନ୍ ଏଟା, ସୋୟାବିନ୍ ବଡ଼ି ଆଲୁ କରି ରାନ୍ଧ୍ମି। ଆଲୁ ସୋୟାବିନ୍ ବଡ଼ି କଟାକଟି କରି କରି ରଖିଦେଇଛେଁ। ଇନ ନୁନ୍ ପ୍ୟାକେଟ୍ ଗୁଟେ ଭରସି ବଇନି। ତ ଏକ୍ଚୁଆଲି ଆମର୍ ଇନ କିନି ସନ୍ଧ୍ୟା ହେଲେ ମୁଇଁ ତ କେବେ ନାଇଁ ଘିନିଯିବା, ବାକି ସନ୍ଧ୍ୟା ହେଲେ ନାଇଁ ଦିଅନ୍ ନୁନ୍ ବୋଲିକରି କହେସନ୍। ତ ହେଥିର୍ ଲାଗି ମୁଇଁ ବଡ଼ି ବେଲ୍ ଟିକେ ଅନେଇ କରି ରଖିଥିଲି। ତ ଏବେ ସେଟା ଡବାରେ ଭରିଦେନି, ସେଟା ଢକନ୍ ବି ନିନା ଡବାର, ହେତେ ଗରିବଟେ ମୁଇଁ ଜାନିଛ। ଢକନ୍ ଥିଲା ଡବା ଗୋଟେ ବି ୟୁଜ୍ କରି ନାଇଁ ପାରୁଛେଁ। ଢକନ୍ କାହିଁ ଗଲା ଯେ ମତେ ସେ ଢକନ୍ ବି ନାଇଁ ମିଲୁଛେ। ଇଆଡ଼କେ ଦେଖଲା ବେଲକେ କିନି ସେ ନୁନ୍ ବି ଡେଗି ଡେଗି ବୁଲୁଛେ ନିକେଁ। ତ ଇନ ତାପରେ ଗୁଟେ ଥି କିନି ତେଲ୍ ଗରମ୍ ହେଲା ପରେ ସୋୟାବିନ୍ ବଡ଼ିକେ ଦେଇଦେଲି, ଆର୍ ଗୁଟେ ଥି କିନି ପାପଡ଼ ଛାନ୍‌ମି, ତାର୍ ସାଙ୍ଗେ ଆଲୁ ଟିକେ ବି ଛାନି ଦେସି। ଦୁଇଟାକେ ଏକ୍ଚୁଆଲି ଝୋଲ୍ କର୍ମି, ହେଁ, ତ ହେଥିର୍ ଲାଗି। ହେ, ସୋୟାବିନ୍ ବଡ଼ି ଝୋଲ୍ ଆମେ ତ ଖାଉଁ ବି ନାଇଁ ରେ ମା। ସୋୟାବିନ୍ ବଡ଼ି ଝୋଲ୍ ନାଇଁ ସେ, ସୋୟାବିନ୍ ବଡ଼ି ସୁଖା ଭଜା। ସତଲା ହେଟା, ସତଲା। Not ସତଲା, ସତଲା। ଭଜା। ଭେଜା ଆର୍ ମସଲା ଦେଇଥିନି, ସତଲା ନାଇଁ ହୁଏ କାରେ ଗଧି। ଭେଜା ଦେଇଦେଲେ ଭାଜା ହେଇଯାଏସି। ନା ହଏ ହେଟା ଭାଜା ଭଜା। ଇଟା ଗୁଟେ କିନି ମୁଇଁ ଆନିଥିନି ଏନ୍ତା କରି ବେଟି ହେବା ବୋଲିକରି, ଲେକିନ୍ ମୋର୍ ହାତେ ବେଟବାର୍ ଲାଗି ପଡୁଛେ। ଦେଖୁଛ, ହେ ଦେଖୁଛ, ଇଟା ଗୁଟେ ଘିନି ଆନଲି ମୁଇଁ ଫୋକଟ୍ କାଜରେ, ଯେନ୍ତା ଦେଖାସି ଭିଡିଓ ମନ୍ଥି ଯେ ହେନ୍ତା ନାଇଁ ହୁଏ ବାଗି ଲାଗୁଛେ। ଇନ କିନି ମୁଟା ମୁଟା ଜିନିଷ୍ ଏକା ଧରି ହେବା, ଇନ କିନି ପାତଲା ପାତଲା ଜିନିଷ୍ ନା ଧରି ହୁଏ। ତ ଏକା ସାଙ୍ଗେ ତିନିଟା ଚାରିଟା କରି ବି ଛାନି ଦେଖିଲି ତ ନାଇଁ ହେଲା ବେଲକେ ତ କିନି ଥେଇ ଦିଅ ବଇନି। ତ ଆପଣମାନେ ନୂଆ ବର୍ଷରେ କେନ୍ତିକେ ଭୁଜି କରି ଯାଇଛନ୍? ଆମର୍ ଗାଁ ଡ୍ୟାମ୍‌କେ ଆସବେ ବେଲେ ମତେ ବି କହେବେ, ଖାଇବାର୍ ଲାଗି ମୁଇଁ ଜଲ୍ଦି ଜଲ୍ଦି ଯିମି। ତ ହେଇଟା କଥା ଏ। ଇନ କିନି ଇଟାକେ ମୁଇଁ ପୁରା ସତଲି ଦେଇଥିନି ଆର୍ ସେତ୍କି ଭିତରେ ଲାଇଟ୍ ପଲେଇଗଲା, ତ ମୋବାଇଲ୍ ଲାଇଟ୍ ଜଲେଇ କରି ମତେ ରାନ୍ଧବାର୍ ପଡ଼ଲା, ହେଥିର୍ ଲାଗି ମୁଇଁ କିଛି ଦେଖେଇ ବି ନାଇଁ ପାରଲି। ସତଲି ହେଇ ସାରଲା ପରେ ଜଷ୍ଟ ଟିକେ ବାଗି ପାଏନ୍ ଦେଇଥିଲି, ଛିକି ଛୁକା ବି ହେଇଯାଉଥିନି, ମିର୍ଚା ଲାଗିକିନି ପୁରା ହେନ୍ତା ଛିକି ହେଇଯାଉଥିଲି। ତାପରେ କିନି ଇଟାକେ ମୁଇଁ ଭଲସେ ଟିକେ ମିକ୍ସ କରିଦେଲି। ଏକ୍ଚୁଆଲି ପାଏନ୍ ନାଇଁ ଦେଇଥିଲେ ବି ହେଇଥିତା, ଲେକିନ୍ ସେ ନୁନ୍ ନୁନା ଟିକେ ଭେଦବା ବୋଲିକରି ପାଏନ୍ ରଚେ ବାଗି ଦେଇଦେଇଥିଲି, ଜଷ୍ଟ 1-2 ଚାମଚ। ତାରପରେ କିନି ଇନ ମୁଇଁ ଅମଲେଟ୍ ଟିକେ ବନେଇଥିଲି, ଯେନ୍ଟା କି ଟମାଟର, ପିଆଜ୍ ଆରୁ ମିର୍ଚା, ଧନିଆ। ଧନିଆ ପତର୍ ଇଟା ସବୁ ଦେଇକରି କିନି ଇଟା ଗୁଟେ ଅମଲେଟ୍ କରିଥିଲି। ଏକ୍ଚୁଆଲି କିନି ଅଣ୍ଡା ତରକାରୀ କରବାର୍ ମନ୍ ଥିଲା, ବାକି ଆର୍ ଦୁଇଟା ଅଣ୍ଡା ମିଲଲା, ଯେହେତୁ ଲକ୍ଷ୍ମୀ ପୂଜା ଚାଲିଛେ ଆମର୍ ଗାଁ ତି, ହେଥିର୍ ଲାଗି। ତ ଲକ୍ଷ୍ମୀ ପୂଜା ଆମର୍ ଗାଁ ତି ଚାଲିଛେ ବେଲକେ ଆମେ ଖାଇ ଦଉଛୁଁ, ଆର୍ କାଁ କର୍ମା କହ? ଖାଉଛୁଁ ବେଲକେ କହୁଛେଁ ବୋ, ନାଇଁ ହେଲେ ଥୋଡ଼ି କହେତି କେଁ ନି କେଁ? ତ ବସ୍ ଇନ ଚଟନି ଟିକେ ବାଟିଥିଲି, ଯେନ୍ଟା କି ଶିଲେ ବାଟିଥିଲି, ବହୁତ ଟେଷ୍ଟ ଲାଗ୍ସି ଶିଲେ ବାଟିକରି ଖାଇଲେ। ତ ବସ୍ ଖାଲି ଖୁସ୍ ହଉଛେଁ ମୁଇଁ, କେନ୍ ଖୁସି ଥି ଯେ ମୁଇଁ କହି ନାଇଁ ପାରେ। ଇଆଡ଼େ ଢୋଲ୍ ବାଗି ହେତେଲ୍ ଯାଉଛେଁ, ସିଆଡ଼କେ ମୋର୍ ଖୁସିର ଠିକାନା ନାଇଁ ନା। ମାଗୋ, ଦିହେଁ ବଢ଼ତେଲ୍ ଯାଉଛେ, ବାଲ୍ ଝଡ଼ତେଲ୍ ଯାଉଛେ, ଆର୍ ମୁଇଁ ବୁଢ଼ୀ ହେଇଗଲି ନା ବାଗି ଲାଗୁଛେ। ତ ଇନ କିନି ପହେଲା ଦେବ୍ ଲାଗି ଇଟା ମୁଇଁ କାଢ଼ି ଦଉଥିନି, ଥାଲିରେ ହିଁ ଦେଇଦେସି ନା ବେନି। ଆର୍ ଥାଲିରେ ପହେଲା କିନି ଆଲୁ ଇଟା ମାନେ ଦେଇଦେଲି, ଆଲୁ, ସୋୟାବିନ୍ ବଡ଼ି, ତାପରେ କିନି ପାପଡ଼ ଦେଇଥିଲି, ତାପରେ ଦେଇଥିଲି ଅଣ୍ଡା, ଆରୁ ତାର୍ ସାଙ୍ଗେ କିନି ଆର୍ କାଣା ଗୁଟେ ଦେଇଥିଲି ଯେ ମତେ ସୋର୍ ନାଇଁ ଲାଗୁଛେ। ହଁ, ମୂଲା ଦେଇଥିନି। ତ ଇନ ଅଂଶିକା କହୁଥିଲା କିନି ମୁଇଁ ଖାଇମି ନା, ଖାଇମି ନା ବୋଲିକରି କିନି, ହେଥିର୍ ଲାଗି ତମେ ଆଗେ ଖାଇ ପକ ଦୁଇ ବାପ୍ ଝି, ତାର୍ ପରେ ଯାଇକରି ମୁଇଁ ବାକିଟା କାଢ଼ା କୁଢ଼ି କରମି ବୋଲିକରି। ତ ଇନ କାଢ଼ି କୁଢ଼ା କରି ଆମେ ଖାଇଦେମା ଜଲ୍ଦି ଜଲ୍ଦି ସେ। ମୂଲା କିନି ଏନ୍ତା ଚଟନି ସାଙ୍ଗେ ବୁଥି ବୁଥି ଖାଇଲେ ଭଲ୍ ଲାଗ୍ସି। ଇଟା ଦେଶୀ ମୂଲା କିନି, ସେଦିନ ବଜାରରୁ ଆନିଥିନି ବେଲକେ କିନି ଟେଷ୍ଟ ଲାଗୁଥିଲା, ତ ମୁଇଁ ଭାବଲି କିନି ଇନ ଖାଇଦେମା ବୋଲିକରି। ତ ଦେବ୍ର ସ୍ୱେଟର ଦେବ୍ ପିନ୍ଧିଛନ୍, ଲେକିନ୍ ଦେବ୍ର ସ୍ୱେଟର ଫେର୍ ଗୁଟେ ମୁଇଁ ବି ପିନ୍ଧି ଦେଇଛେଁ। ଇଟା କିନି ମାନେ କେତନି କେତେ ଢିଲା ସାଇଜ୍ ନାଇଁ କହନା। ବେଲେ ଦେଖ, ମିଡ଼ିୟମ୍ ସାଇଜ୍ ତ ମଗେଇଥିଲି, ଲେକିନ୍ ଟ୍ରିପଲ୍ XL କେ ବି ହେଇଯିବା ବାଗି ଲାଗୁଛେ ମୋର୍ ହିସାବେ। ତ ଇଟା କିନି ପଖାଲ୍ ଥିଲା ବୋ, କେତେ ଫିକ୍ବ ହେଁ କିନି, ବୁଧବାର୍, ଗୁରୁବାର୍, ମଗଶିର୍ ମାସେ ନାଇଁ ବି ଫିକ୍ବାର୍ କଥା। ତ ହେଥିର୍ ଲାଗି କିନି ଦୁଇ ଲୋକ୍ ଆମେ ପଖାଲ୍ ଖାଇଦେମା, ଆର୍ ଦୁଇ ଲୋକର୍ ଲାଗି ଭାତ୍ ରାନ୍ଧିଥିନି, ଝୁନୁ ଆରୁ ମଝିଆ ମା ଲାଗି ଭାତ୍ ରାନ୍ଧିଥିନି। ଗରମ୍ ଥିର୍ କେ କିନି ହେନ ଗାଲି ଦେଇଥିନି କିନି, ତ ପୁରା ସେ ତୁରନ୍ତ କେ ହି ତୁରନ୍ତ ଯେନ୍ତା ରାନ୍ଧସନ୍ ନାଇଁ କେଁ, ପୁରା ହେନ୍ତା ଲାଗୁଥିଲା। ପୁରା ଗଞ୍ଜେ ପଖାଲ୍ ଥିଲା କିନି, ତ ହେଥିର୍ ଲାଗି କିନି ସେନ ଥିର୍ କେ ଗାଲି ଦେଇଥିନି ବେଲକେ ପୁରା ଗରମ୍ ଗରମ୍ କିନି ପୁରା ଭଲ୍ ଲାଗୁଥିଲା। ଏଛନ୍ ରାନ୍ଧଲାଟା ବାଗି ଲାଗୁଥିଲା, ତ ହେନ୍ତା କରିଦେଇଥିନି। ତାପରେ ଏନ କାଢ଼ି ଦେଇଥିନି ଦୁଇ ଲୋକର୍ ଲାଗି, ଝୁନୁ ଲାଗି ଆର୍ ମଝିଆ ମାର୍ ଲାଗି, ଆର୍ ଆମେ ସମସ୍ତେ ଇନ ଯାଇକରି ଖାଇବି ପକାମା ଜଲ୍ଦି କରି। ତ ଜଲ୍ଦି ଜଲ୍ଦି ଖାଏମା। ତାପରେ ଦେଖ, ଖୁରିଗିନା ପତର୍ ମଞ୍ଜା ଘସା କରିକିରି, ଘର୍ ଦୁଆର୍ ବନ୍ଧା ଚତରା କରିଦେଇ କରି ସବୁ କାମ୍ ସାରିଦେମୁ ଆର୍ ନାଟ୍ ଦେଖି ଯିମୁ। ନାଟ୍ ଦେଖିକରି ଆସ୍ଲେ ବହୁତ୍ ଟି ଝୁମରା ଲାଗୁଥିସି, ତ କାଲ୍‌କି ସବୁ କବାର୍ କରି ନାଇଁ ହୁଏ, ହେଥିର୍ ଲାଗି କିନି ଆଜି ଏଖା ସବୁ କବାର୍ ଟେ ସାରି ଦେଇଥିମୁ। ତ କାଲ୍‌କର୍ କବାର୍ କେ ସାରି ଦେଇଥିବ, ସକାଲୁ ଉଠିକରି ଚାହା ଟିକେ ବନେଇ କରି ବି ପିଇ ପାରବ ହେଁ। ତ ଇନ ବସ୍ ସେଟା, ଆରୁ ଇନ ତ ମୋର୍ ଲାଗି ବି କାଢ଼ି ପକାଲି ପାପଡ଼, ତାପରେ ଆଲୁ, ସୋୟାବିନ୍ ବଡ଼ି, ଅଣ୍ଡା ସବୁ ଇଟା ମୋର୍ ଲାଗି କାଢ଼ି ପକାଲି, ଆର୍ ଗଞ୍ଜ ରଙ୍ଗେ ନେଇକରି ଏଖା ମୁଇଁ ଖାଇଦେମି ଜଲ୍ଦି ସେ। ତ ଫେର୍ ଖୁରିନା ମାଜବାର୍ ଲାଗି ମତେ ହିଁ କମ୍ ପଡ଼ବା କିନି, ହେଥିର୍ ଲାଗି। ତ ମୂଲା ସାଙ୍ଗେ କିନି ଖାଇବ, ଆରୁ ଫେର୍ କାଣା ହେବା ଯେ ଜାନୁଛନ୍ ଆପଣମାନେ। ଫେର୍ ଚାଲ, ଫେର୍ ଇ କଥାରେ ଭିଡ଼ିଓ ଟିକେ ଗୁଟେ ଲାଇକ୍ କରିଦିଅ ଜଲ୍ଦି ସେ ଜଲ୍ଦି। ବସ୍ ଖାଲି ପଛାଡ଼େ ଜିନ୍ସ ଗୁଟେର କମି ରେ ମାହା। ଉପରେ ଭିତରେ ଦେଖ, ଟି-ସାର୍ଟ ବାଇ ଗୁଟେ ଟପ୍। ତାପରେ ମାନେ ଏତ୍କିରୁ ଦେଖିଲେ କିନି ଲୋକ୍ ବୋଲବେ। ତାପରେ ନିଚ ଦେଖଲା। ତ ଆମେ କିନି ପପକର୍ନ ବନେଇ ସାରିଛୁଁ, ଯିବାର ଅଛି ନାଟ ଦେଖି ବେଲେ ଚାଲ। ଥରେ ଗଲା ବେଲେ ନିକ ଯିମା। ଆର୍ ଦେଖ, ମେହେନ୍ଦି ଦେଖ। କାଲି କେନ୍ତା ମେହେନ୍ଦି ଦେଖି ଦେଖି କରି ଭିଡ଼ିଓ ବନାମି। ମୁଇଁ ରସେ ବିଛାନା ପରେ ଭାଇ। ଆର୍ଟିଷ୍ଟ ମେଁ। ଜିନ୍ସ ଗୁଟେ ଖାଲି ପିନ୍ଧବାର ବାକି ଅଛେ ରେ, ଜିନ୍ସ ଗୁଟେ ପିନ୍ଧମି କେରେ? ହେବା ବୋଲେ ପିନ୍ଧ। ସଂସାରର ସାଥୀ ହୋଇ। ଏ ବହୁତ ଅକ୍ଷର, ଖବରଦାର। ତମେ ନିଜେ ଅକ୍ଷର ଏହି ପୃଥିବୀରେ ବାସ କରୁଥିବା।